ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆଜି ଦେଖମା ଗଜବନ୍ଦ ମନ୍ଦିର। ତ ଗଜବନ୍ଦ ମନ୍ଦିର ପ୍ରତିଷ୍ଠା ହଉଛେ, ତ ଇଟା ଆମେ ଆସିଛୁଁ ଆଜ୍ଞା, ମୁଇଁ ଆଉ ନିନି। ତ ଗେଟ୍‌ଟା ଏନ୍ତା ହେଇଛେ ଦେଖୁନ୍। ଆଉ ଇଟା ମନ୍ଦିର ବହୁତ ବଢ଼ିଆ ହେଇଛେ, ବହୁତ ସୁନ୍ଦର ହେଇଛେ। ଆଉ ଭିତରେ ବି କିନି ବହୁତ ସୁନ୍ଦର ହେଇଛେ ମନ୍ଦିର ଭିତରଟା। ଆଉ ଇଟା ବାହାରେ ଦେଖି ପାରୁଥିବେ, କିଛିଟା ଫଟୋ କ୍ଲିପ୍ ଥିଲା, ତ ମୁଇଁ ଆପଣମାନକେ ସେୟାର କରିଦେଇଛେଁ। ଆଉ କାଣା ହେଲା କିନି, ମୁଇଁ ଯେନ୍ ଭିଡ଼ିଓ ମାନେ ବନେଇଥିଲି, ଆଜ୍ଞା ଅଛନ୍ ସିଆଡ଼େ, ମୁଇଁ ଏଟା ଠିଆ ହେଇଛେଁ ଆଉ ନିନି ଏଟା ଅଛେ। ମୁଇଁ ଯେନ୍ ଭିଡ଼ିଓ ମାନେ ବନେଇଥିଲି କିନି, ଭିଡ଼ିଓ କେନ୍ତା ହେଲା ଯେ ଡିଲେଟ୍ ହେଇଗଲା। ତ ହେଥିର୍ ଲାଗି ଫଟୋ କ୍ଲିପ୍ କେତେଟା ଥିଲା, ତ ମୁଇଁ ଆପଣମାନକେ ଏଟା ସେୟାର କରିଦେଇଛେଁ। ଆଉ ବହୁତ ବଢ଼ିଆ ହେଇଛେ ମନ୍ଦିର। ପାଖେ ଆଖର ଯେନ୍ ମାନେ ଅଛନ୍ କି ମନ୍ଦିର ପ୍ରତିଷ୍ଠାଟା ଦେଖିଥିବେ ଆପଣମାନେ, ଯେନ୍ ମାନେ ପାଖର ଗାଁର, ଗଜବନ୍ଦର ପାଖର ଗାଁର ଯେନ୍ ମାନେ ଦେଖିଥିବେ। ଆଉ ଭିଡ଼ିଓଟା ଦେଇଥିଲେ ଆପଣମାନକେ ଭଲ୍ ଲାଗିଥିତା। ବାକି କାଁ କରବେ, ଭିଡ଼ିଓଟା କେନ୍ତା ସୁରେ ମୁଇଁ ଡିଲେଟ୍ କରିଦେଲି କି ତାର୍ କେନ୍ତା, ତାର୍ ତ ଡିଲେଟ୍ ନି ହେଇଥିବା, ବାକି ମୁଇଁ ଡିଲେଟ୍ କରିଦେଲି କେନ୍ତା ସୁରେ। ମନ୍ଦିର ଭିତରଟା ବୁଲି ବୁଲି କରି ଭିଡ଼ିଓ ବନେଇଥିଲି, ଆଉ ସବୁଆଡ଼େ ମୀନା ବଜାର ଯେନ୍ ଲାଗିଛେ କିନି, ସବୁଆଡ଼େ ଭିଡ଼ିଓ ପୁରା ବନେଇଥିଲି। ହେଲେ କାଁ କରବି, କେନ୍ତା ହେଲା ଯେ କିନି ଡିଲେଟ୍ ହେଇଗଲା ଭିଡ଼ିଓଟା, ମତେ ପୁରା ବହୁତ ପସ୍ତେଇ ଲାଗୁଛେ। ଆଉ ଆପଣମାନକେ ସେୟାର କରମି ବୋଲି ଖାସ୍ କରି ମୁଇଁ ମନ୍ଦିର ପ୍ରତିଷ୍ଠାଟା ଦେଖି ଯାଇଥିଲି। ଆଉ ଏଟା ହଉଛେ ଜଗନ୍ନାଥ ମନ୍ଦିର ପ୍ରତିଷ୍ଠା ହଉଛେ ଗଜବନ୍ଦର। ଆଉ ଗଜବନ୍ଦରେ ବହୁତ ସୁନ୍ଦର ମନ୍ଦିରଟେ ବନିଛେ ନୂଆ ହେଇକରି। ତ ଆପଣମାନେ ବି ଚାହିଁଲେ ଦର୍ଶନ କରି ଯାଇ ପାରବେ। ତ କାଁ କରବେ, ମତେ ପୁରା ବହୁତ ପସ୍ତେଇ ଲାଗୁଛେ। ଭିଡ଼ିଓ ମାନେ ସବୁ ଡିଲେଟ୍ ହେଇଗଲା, ଆଉ ଫଟୋ କ୍ଲିପ୍ କେତେଟା ମୋର୍ ପାଖେ ଥିଲା, ତ ହେଟା ଆପଣମାନକେ ସେୟାର କରିଦେଇଛେଁ। ଆଉ ଏଟା ଚାଟ୍ ଦୁକାନରେ କିନି ନିନି ଘରେ ଚାଟ୍ ଖାଉଥିଲେ, ତ ଏଇଟା ଟିକେ ଭିଡ଼ିଓ ବନେଇ ଦେଇଥିଲି। ଆଉ ବି ବହୁତ ଜିନିଷ୍ ମାନେ ଖାନା ପିନା କଲେ, ବାକି ସେ ଭିଡ଼ିଓ ମାନେ କିନି ସବୁ ଡିଲେଟ୍ ହେଇଯାଇଛେ। ଆଉ ମକା ଖାଉଥିଲା, ଆଉ ବି ମାନେ ସେ ଟ୍ରେନ୍‌ରେ ବସିଥିଲା ନିନି, ଏଟା ମାନେ ସବୁ ଭିଡ଼ିଓ ବନେଇଥିଲି। ବ୍ରେକ୍ ଡ୍ୟାନ୍ସ ଯେନ୍ ଏଟା ମାନେ ସବୁ ଭିଡ଼ିଓ ବନେଇଥିଲି, ହେଲେ କାଁ କରବେ, ଡିଲେଟ୍ ହେଇଗଲା। ଆଉ କିନି ଏନ୍ତା ଭିଡ଼ିଓ ମାନେ ଡିଲେଟ୍ ହେଇଗଲା ନା ପସ୍ତେଇ ଲାଗ୍ସି। ଖାସ୍ କରି ଭିଡ଼ିଓ ବନେଇଥିବେ, ଆପଣମାନକେ ସେୟାର କରବାର୍ ଲାଗି ବନେଇଥିଲି। ଆଉ ଯେହେତୁ ଭିଡ଼ିଓ ବନେଇଥିଲି, ସେ ଜାଗାକେ ଯାଇଥିଲି, ଦେଖିକି ଆପଣମାନକେ ବି ଟିକେ ସେୟାର କରମି କହୁଥିଲି, ତ ଡିଲେଟ୍ ହେଇଗଲା ବେଲେ ବହୁତ ପସ୍ତେଇ ଲାଗୁଛେ। ଇ ଦୁକାନରେ ନ ଟିକେ ଇଟା ଭିଡ଼ିଓ ବନେଇ ଦେଇଥିଲି, ଆଉ ଯେନ୍ ଭିଡ଼ିଓ ମାନେ ଦୁକାନ ମାନକେ ବନେଇଥିଲି କି ମୀନା ବଜାରର ସବୁ ଭିଡ଼ିଓ ତ ଡିଲେଟ୍ ହେଇଗଲା। ଆଉ ତାପରେ ଇଟା ଘରକେ ପଲେଇ ଆସ୍ଲୁଁ। ଇଟା ଦେଖି ପାରୁଥିବେ, ଇଟା ମାନେ ସାମାନ ଆନିଛୁଁ। ଇଟା ନିନି ପେନ୍ ଗୁଟେ ଆନିଛେ, ଡିଜାଇନ୍ ପେନ୍‌ଟେ। ତ ମୀନା ବଜାରର ରେଟ୍ ତ ଜାନିଛନ୍ ଆପଣମାନେ, ଯେନ୍ଟା ଛୁଇଁବେ କେତେ ରେଟ୍ ପୁରା। ତ ଇଟା କ୍ଲୋଚର୍ ଆନିଛେ ନିନି ଗୁଟେ, ଆଉ ମୁଇଁ ଇଟା ଚୁଡ଼ି ଆନିଛେଁ ତିନିଟା ସେଟ୍। ମାନେ ଶାଢ଼ୀ ମ୍ୟାଚିଂର ତିନିଟା ସେଟ୍, ଇଟା ପିଙ୍କ କଲର୍ ଆଉ ବ୍ଲୁ କଲର୍‌ର ଆନିଛେଁ ଦୁଇଟା ସେଟ୍। ତ ଚୁଡ଼ି ମାନେ କେନ୍ତା ଲାଗୁଛେ ଦେଖୁନ୍। ଆଉ ନିନି ଇଟା ମାନେ ଆନିଛେ, ତାରଟା ମାନେ ଏଟା ଦେଖଉଛେ। ଆଉ ଏଟା ସୀସା କଲଟେ ଆନିଛେ, ସୀସା କଲଟେ ମାନେ ଡିଜାଇନ୍ ଟିକେ କର୍ ଲାଗି ରେଟ୍। ଇଟା ଦେଖି ପାରୁଥିବେ କେତେ ମାନେ ଡିଜାଇନ୍ ଟିକେ ହେଇଛେ, ଏଟା କେତେ ରେଟ୍। ମାନେ ଏଟା ଗୁଟେକେ 60 ଟଙ୍କା ନେଲା। ଆଉ କେତେଟା ସାମାନ ଅନା ହେଇଛେ, ତ ଏଟା ମୁଇଁ ଭିଡ଼ିଓ ବନେଇ ଦେଇଛେଁ। ଦେଖି ପାରୁଥିବେ ଏଟା ଇୟରିଂ କେତେଟା। ତ ଇୟରିଂ ମୁଇଁ ଏଟା କେତେଟା ସେଟ୍ ଆନିଛେଁ, ତ ଆପଣମାନକେ ଦେଖଉଛେଁ। ଆଉ ଏନ୍ତା ଜାଗା ମାନକେ ଯିବେ ବେଲେ ନା କିଛି ଟିକେ ନି କିଣବେ ବେଲେ ଭଲ୍ ନି ଲାଗେ। ତ ଇୟରିଂ ମାନେ ଆଡ଼େ ଚୁଡ଼ି ଚୁଡ଼ା ଏନ୍ତା କରି ଆନିଛେଁ ଏଇଟା। ଆଉ ଏଟା ନିନି ବି ଦେଖଉଛେ ଇୟରିଂଟେ। ଆଉ ଛୋଟ୍ ଛୋଟ୍ ଇୟରିଂ ମାନେ ଡେଲି ୟୁଜ୍‌ର ଲାଗି ବି କେତେ ସାରାଟା ଅନା ହେଇଛେ, ମୁଦିଟେ ଏଇଟା ଅନା ହେଇଛେ। ଆଉ ପାୟଲ ସାରେ ଏଇଟା ବ୍ଲାକ୍ କଲର୍‌ର ମତି ଲାଗିଛେ, ତ ମତେ କଲର୍‌ର ମତି ଲାଗିଥିଲେ ଭଲ୍ ଲାଗ୍ସି, ତ ଏଟା ପାୟଲ ସାରେ ଆଉ ଇୟରିଂ ମାନେ ଏନ୍ତା କରି ଏଇଟା ଆନଲୁ ଆଉ ଖାନା ପିନା ସେନ କଲୁ। ଏଇଟା ଦେଖି ପାରୁଥିବେ ଡେଲି ୟୁଜ୍‌ର ଲାଗି ଛୋଟ୍ ଛୋଟ୍‌ଟା ମାନେ। ବାକି ଭିଡ଼ିଓ ତ କଟିଗଲା, କାଁ କର୍ମା। ଆଉ ଘରକେ ଏଇଟା ଆସ୍ଲୁ ଆଉ ଭିଡ଼ିଓ ଟିକେ ଏଇଟା ବନେଇ ଦେଇଛେଁ। ମାନେ ଯାତ୍ରା ଦେଖି ଯିମା, ଏନ ଖାନା ପିନା ଟିକେ ନି କଲେ କି କିଛି ଟିକେ ଘରକେ କିଣି କରି ଆନଲେ ଭଲ୍ ନି ଲାଗେ। ତ ଏଇଟା ମାନେ କିଣି କୁଣା କରି ଆନିଛୁଁ, ବେଶୀ କିଛି ନି ଆନି, ହେନ୍ତା ଏତ୍କି ଆନିଛୁଁ। ଆଉ ତାପରେ ଶସ୍ତା ଥିଲା ଇନ କିନି ଇଟା ଖଜୁର ପେଣି, ତ ଏଇଟା 1 କିଲୋ ଖଜୁର ପେଣି ଆନିଥିଲୁ। 1 କିଲୋକେ କିନି 100 ଟଙ୍କା ଦଉଥିଲା, ତ ଏଇଟା 1 କିଲୋ ଆନିଥିଲୁ, ଖାଇ ଖୁଆ ଦେଲୁନ, ଏତ୍କି ଅଛି। ତ ଭିଡ଼ିଓକେ ଏଇନ ଏଣ୍ଡ କରୁଛେଁ, ରହିଲି, ବାଏ ବାଏ, ଟେକ୍ କେୟାର।